ଜୟ ଜଗନ୍ନାଥ। ଆଜ୍ ଦେଖ, ମକର ସଂକ୍ରାନ୍ତି ଏ। ଏଇଟା ହମର ଛୁଆଗୁରା, ଏଇଟା ପକଡ଼ି ପାର୍ଟି କରୁଛନ୍। ଏଇଟା ମକର ସଂକ୍ରାନ୍ତି ଦିନେ ବାହାରେ ବଇଛନ୍। ଥଣ୍ଡା ବହୁତ ବଢ଼ିଛେ, ବେଲେ ଏଇଟା ଖରାଥି ବସିକିନା ଏଇଟା ବାହାରେ ଖାଉଛୁ। ଦେଖ, ଏଇଟା ଆମର କଢ଼େଇ ଏ। ଦେଖ, ଏଇଟା ବାହାରେ ଅଛୁ। ହାଏ କହିଦିଅ, ହାଏ କହିଦିଅ। ହାଏ ଜଗନ୍ନାଥ, ହାଏ ଜଗନ୍ନାଥ, ହାଏ ଜଗନ୍ନାଥ। ଇତାର ଖୁସି ଦେଖ, କେନ୍ତା ହଉଛେ ଯେ। ଇଟା ସେ ଅମୁଲ ଚାହା ପିଇବୁ, ଅମୁଲ ଚା। ଦେଖ, ଆରେ ପକଡ଼ି ବନଉଛେ, ଆସ ଖାଇବ ବୋଲେ। କିଏ କିଏ ଖାଇବ ଯେ ଆସ। ଏଇଟା ଖରା ଦଉଛେ ତ ବୋଲେ ଭିଡିଓଟା ଟିକେ ଭଲ୍ ନି ଆସବାର୍ ଖରା ଥି। ଇଟା ଦେଖୁନ୍। ଇଟା ଦନେ ଫେର୍ ରଖା ହେଇଛେ, ଇଟା କିଏ ଖାଇବ ଯେ ଆସ।